ମୁଁ ସତ୍ୟ ଆପଣଙ୍କୁ ସ୍ୱାଗତ କରୁଛି ଓଡ଼ିଶା ନ୍ୟୁଜ୍ 25ରେ। ପାଟଣାଗଡ଼ ଖପ୍ରାଖୋଲ ବ୍ଲକ ବାଞ୍ଜିପାଲିଠାରେ 16 ପହର ଅଖଣ୍ଡ ନାମଯଜ୍ଞ ଆରମ୍ଭ ହୋଇଯାଇଛି। କର୍ତ୍ତା ରଘୁମଣି ସାହୁ, ତାଙ୍କ ପତ୍ନୀ ଲୀଲାବତୀ ସାହୁ, ପୂଜକ ହେଉଛନ୍ତି ପ୍ରୀତମ ମିଶ୍ର। ତ ଚାଲନ୍ତୁ ସିଧାସଳଖ ଆମେ ସ୍ଥାନୀୟ ଲୋକଙ୍କୁ ପଚାରିବୁ। ଆମ ସହିତ ଯୋଡ଼ି ହୋଇଛନ୍ତି ମିଷ୍ଟର ମହେଶ ପରିଡ଼ା। ହରେ କୃଷ୍ଣ ହରେ ରାମ, ରାମ ରାମ ହରେ ହରେ। ଆଜ୍ଞା, ଇ ପହରିଟା ସବୁଆଡ଼େ ହଉଛେ। ତ ଆଜି ଆମେ ଏନ୍ତା ଗୁଟେ ଗାଁକେ ପହଞ୍ଚି ଯାଇଛୁଁ, ଯେନ୍ ଗାଁରେ 5 ବରଷ ହେଲାନ ହରିନାମ ନଉଛନ୍। ତ ଇଟା ହେଲା ଆମର୍ ବଲାଙ୍ଗୀର ଜିଲ୍ଲାର ଖପ୍ରାଖୋଲ ବ୍ଲକ ବାଞ୍ଜିପାଲି ଗାଁକେ ଆମେ ପହଞ୍ଚି ଗଲାନ। ତ ଇହାଦେ ଇନର୍ ସମସ୍ତଙ୍କୁ ପଚରେଇ କରି ଆମେ ବୁଝମା ଯେ କେନ୍ତା କାଣା ବ୍ୟବସ୍ଥା ହେଇଛେ, କେନ୍ତା କାଣା ସପୋର୍ଟିଂ କରିଛନ୍ ପ୍ରଶାସନ, ସେ ସବୁ ଉପରେ ନଜର ଦେମା। ତ ଆସୁନ୍ ସମସ୍ତଙ୍କୁ ପଚରେଇ କରି ବୁଝମା। ତ ଆଜ୍ଞା, ତମର୍ ଇନ କେନ୍ତା କାଣା ବ୍ୟବସ୍ଥା କରିଛନ୍? ଯେହେତୁ ପହରିଟେ ହଉଛେ, ସବୁଆଡ଼ୁ ଲୋକ୍ ଦେଖି ଦର୍ଶନ କରି ଆଉଛନ୍, ତ କାଣା ବ୍ୟବସ୍ଥା ହେଇଛେ? ଅନ୍ନ ଛତ୍ରରେ ବି କାଣା ବ୍ୟବସ୍ଥା ହେଇଛେ? ଆଉ ପ୍ଲସ୍ ତାମାନେ ଆମର୍ ପ୍ରଶାସନ କାଣା ଇଥିର୍ ପ୍ରତି ସାହାଯ୍ୟ କରିଛନ୍ କେଁ, ସେ ବାବଦେ ଟିକେ କହୁନ୍। ହଁ, ଏଟା ତ 4 ନମ୍ବର ବାର୍ଷିକୀ ମନ୍ଦିର ପ୍ରତିଷ୍ଠାର, ତ ତାର ଉପଲକ୍ଷେ 16 ପହରି ନାମଯଜ୍ଞ ହଉଛେ ଏବଂ ବିଭିନ୍ନ ଏରିଆରୁ କୀର୍ତ୍ତନ ଦଳମାନେ ଆସିକରି ପ୍ରହରୀକେ ସୁଚାରୁ ରୂପେ ତୁଲଉଛନ୍। ଆଉ ଅନ୍ନ ଛତ୍ର ବି ଅଛେ, ଯେନ୍ଟାକି ସମସ୍ତେ ଗାଁର କମିଟି ସଦସ୍ୟ ଲୋକମାନେ ଏବଂ ଗ୍ରାମବାସୀମାନେ ମଧ୍ୟ ସୁଚାରୁ ରୂପେ ତୁଲଉଛନ୍ ଏବଂ ସମସ୍ତଙ୍କୁ ଠିକ୍ ଭାବରେ ଯେନ୍ତାକି ଅନ୍ନକେ ସମସ୍ତେ ପ୍ରସାଦ ପାଇପାରିବେ, ସେଇ ପ୍ରକାରରେ ସୁଚାରୁ ରୂପେ ତୁଲଉଛନ୍ ସମସ୍ତେ। ତ ବର୍ତ୍ତମାନ ଜଣେ ଆଜ୍ଞାଙ୍କୁ ପଚରାମା, ଆସୁନ୍। ତ ଆଜ୍ଞା, ଆପଣଙ୍କର ଇନ କେତେ କେତେ ଦୂର କେନ୍ କେନ୍ ପାର୍ଟି ମାନେ ଆଇଛନ୍? ଲେଡିଜ୍ ପାର୍ଟି କେତେଟା ଆଇଛନ୍, ତାପରେ ଜେଣ୍ଟସ୍ ପାର୍ଟି କେତେଟା ଅଛନ୍, ସମସ୍ତଙ୍କର କେନ୍ତା ବ୍ୟବସ୍ଥା ହେଇଛେ, ସେ ବାବଦେ ଟିକେ କହୁନ୍। ଆମର ଇନ 16 ପହର ଲାଗି ଆମେ ସାତଟା ପାର୍ଟି ଆନିଛୁଁ, ଯେନ୍ଟା କି ସବୁଥିରୁ ମୁଖ୍ୟ ଆକର୍ଷଣ ହଉଛେ ଆମର ଇ ପ୍ରହରୀର ଭାଲୁପତ୍ରା, ଯେନ୍ଟା କି ଆମର ଓଡ଼ିଶା ବିଖ୍ୟାତ କରି କରି ଅଛେ, ଆପଣମାନେ ବି ଜାନିଥିବେ। ତାର୍ ସାଙ୍ଗେ ସାଙ୍ଗେ ସୁଢ଼ା ଟେମେରୀରୁ ଗୁଟେ ଲେଡିଜ୍ କୀର୍ତ୍ତନ ପାର୍ଟିଟେ ଆସିଛନ୍, ତାପରେ ଆମର୍ ପିପଲଚଣ୍ଡୀରୁ ଗୁଟେ ପାର୍ଟି, ଲେଡିଜ୍ ପାର୍ଟି ଆସିଛନ୍, ତାପରେ କ୍ରିଷ୍ଣାରୁ ଗୁଟେ ଜେଣ୍ଟସ୍ ପାର୍ଟି, ଯେନ୍ଟା କି ଭଲ୍ ପାର୍ଟିଟେ। ଏନ୍ତା କରି କରି ସାତଟା ପାର୍ଟି ଆମର୍ ଅଛନ୍ ଏଥିରେ। ଛିନ୍ଦେକେଲା ଗୁଟେ ଅଛେ। ଛିନ୍ଦେକେଲା। ହଁ, ଛିନ୍ଦେକେଲା। ହଁ। ଛିନେକେଲା ବୋଲସନ୍ ସେଟା, ସିନ୍ଧେକେଲା ନୁହେଁ ସେ, ଛିନେକେଲା। ଆମର୍ ଲୋକାଲରେ ଯେହେତୁ ହଉଛେ, ଇନର୍ ପ୍ରଶାସନ କେନ୍ତା ହିସାବେ ଆପଣଙ୍କୁ ସାହାଯ୍ୟ କରୁଛନ୍, ପ୍ଲସ୍ ଯେତେ ଲୋକ୍ ବାକ୍ ଆଏଲେ ଆର୍ କାଁ କାଣା ମାନେ ବି ସାହାଯ୍ୟ ସହଯୋଗ ମିଲୁଛେ? ମୋର୍ କହେବାର୍ ମାନେ ଇଟା ହେ ଯେ ଆପଣଙ୍କର ଗାଁ ବାଲେ ସମସ୍ତେ ମିଶିକରି ହିଁ ପହରି କରୁଛନ୍ ନା ପାଖେ ଆଖେ ଗୁଟେ କଲେକ୍ସନ୍ କରି କରି ପହରିଟା ଆରମ୍ଭ କରିଛନ୍ ଯେ, ସେ ବାବଦେ ବି ଟିକେ କହୁନ୍। ପ୍ରହରୀଟା ତ ଆମେ ପୁରା ଆମର୍ ଗାଁ ବାଲେକର୍ ସହଯୋଗରୁ ଏକା ଚାଲିଛେ। ଆଉ ପ୍ରଶାସନର ଯେନ୍ କଥା କହିଲେ, ଆମକୁ ପ୍ରଶାସନ ବେଲେ ପୋଲିସ ପ୍ରଶାସନରୁ ସୁରକ୍ଷାର ସୁବିଧା କରି ଦେଇ ଅଛେ ଆର୍ ମିଲସି, ଆର୍ ଇଲେକ୍ଟ୍ରିକ ଡିପାର୍ଟମେଣ୍ଟରୁ ସୁବିଧା ମିଲସି, ବୁଝିଲେ କେଁ? ଆର୍ ଅନ୍ୟ କୌଣସି ପ୍ରଶାସନରୁ ଆମକୁ କୌଣସି ସହଯୋଗ ସୁବିଧା ନାଇଁ ମିଲେ କି ଆମେ ନାଇଁ ବି ଚାହେଁବାର୍ କେବେ ଜଣାବାର୍ ଲାଗି। ଆର୍ ଯାତ୍ରାଟା ଆମେ ସୁରୁଖୁରୁରେ ଯେନ୍ଟା ଚଲେଇଛୁଁ, ଆମର୍ ଗାଁ ମାଁର ସମସ୍ତଙ୍କୁ ଚାନ୍ଦା ମାଧ୍ୟମରେ ଯାହା ହାତେ ଯାହା ଜୁଡ଼ଲା, ସେ ହିସାବେ ଆମେ କରିଛୁଁ। ଆର୍ ଆମର୍ ଯାତ୍ରାରେ ଅନ୍ନ ପ୍ରସାଦର ବି ବ୍ୟବସ୍ଥା ଅଛେ। ଆଉ ସମସ୍ତେ କେନ୍ତା ସୁବିଧାରେ ଝିଅ ପିଲାମାନେ ପ୍ରସାଦ ଖାଇକରି ଯାଇପାରବେ, ଯାତ୍ରାରେ କେନ୍ତା କରି କୌଣସି ପ୍ରକାରର ଝାମେଲା ନାଇଁ ହେବା, ଏନ୍ତା ସବୁର୍ ଲାଗି ଆମର୍ ଗାଁର ସମସ୍ତେ ପିଲା ଲାଗିକରି ସମସ୍ତେ ଗୁଟେ ଗୁଟେ ତାମାନେ ସୁରକ୍ଷାର ଦାୟିତ୍ୱରେ ରହେସନ୍। ପ୍ରସାଦ ଖୁଆବାର୍ନୁ ନେଇ କରି ପ୍ରତ୍ୟେକ କାମକେ, କୀର୍ତ୍ତନ ପାର୍ଟିକେ ଖାଇବାର୍ ଯୁଗାବାର୍ଟା, ଗୁଟେ ଗୁଟେ ପାର୍ଟିରେ ଦୁଇ ଦୁଇଟା ପିଲା ରହିକରି ତାଙ୍କର ବ୍ୟବସ୍ଥା ସବୁ ଏନ୍ତା ଟାଇପ୍ର ସୁବିଧା କରାଯାଇଛେ। ଆଉ ଗୁଟେ କଥା ଆଜ୍ଞା, ଇନ ଯେତେ ବି ପାର୍ଟି ଅଉଛନ୍, ସେମାନଙ୍କର୍ ଲାଗି ଯେନ୍ ରହେବାର୍ ସୁବିଧାଟା କେନ୍ତା କରାହେଇଛେ, ଆଉ ସେମାନଙ୍କୁ ଖାନା ପିନାଟା କେନ୍ତା କାଣା, ଟିକେ ସେ ବାବଦେ ବି ଟିକେ କହୁନ୍। ପାର୍ଟିମାନଙ୍କର ରହେବାର୍ ବ୍ୟବସ୍ଥାଟା ଆମେ ଗାଁର ଯେନ୍ ଘର୍ ମାନେ ଅଛେ, ଆମେ ନିଜର୍ ନିଜର୍ ଘର୍ ମାନେ ଯେନ୍ ଅଛେ, ଆମେ ଗୁଟେ ଗୁଟେ କ୍ୱାର୍ଟର, ଯାହାର ମାନେ ପାଞ୍ଚଟା ସାତଟା କ୍ୱାର୍ଟର ଅଛେ, ସେଥିରୁ ଗୁଟେ ଯୁଡ଼େ କ୍ୱାର୍ଟର, ଏନ୍ତା କରି ସବୁ ପାର୍ଟିମାନକୁ ରହେବାର୍ ବ୍ୟବସ୍ଥା କରିଛୁଁ। ଆଉ ତାପରେ ଖାନା ପିନାର ତ ଯେନ୍ଟା କହିଲେ ଅନ୍ନ ଛତ୍ରର ସେଟା ବ୍ୟବସ୍ଥା ଅଛେ। ଆର୍ ପାର୍ଟି ବାଲେ କଲେ ସ୍ପେଶିଆଲ ବ୍ୟବସ୍ଥା ଅଛେ, ଯେନ୍ଟା କି ସେମାନଙ୍କୁ ଅଲଗା ଜାଗାରେ ବସେଇକରି ବଢ଼ିଆ କରି ଖୁଆଯାଏସି। ଧନ୍ୟବାଦ ଆଜ୍ଞା, ଲେକିନ୍ ଆପଣଙ୍କର ନାଁ ଗାଁ ଟିକେ ନି କହେଲେ, ନାଁ ଗାଁ ଟିକେ ବି କହୁନ୍। ମୋର୍ ନାଁ ହଉଛେ ଶିବନାରାୟଣ ରଣା, ଗାଁ ବାଞ୍ଜିପାଲି, ପୋଷ୍ଟ ଦଣ୍ଡାମୁଣ୍ଡା, ଜିଲ୍ଲା ବଲାଙ୍ଗୀର। ତ ଆଗକେ ଆରୁ ଏନ୍ତା ତାମାନେ ପହରିଟା ହେବା ନା କେତେ ବରଷ ପରେ, ଯେନ୍ତା କହେସନ୍ ଯେ 7 ବରଷ ତକ୍ କେନ୍ ଗାଁ ବାଲେ କରସନ୍, ବନ୍ଦ କରିଦେସନ୍, ଏନ୍ତା କାଣା ଆଗକେ ଅଛେ ଆପଣଙ୍କର କି ସବୁବେଲେ ଏନ୍ତା ପହରି ଜାକଜମକ ଚାଲିଥିବା ଇନ? ହଁ, ଆମେ ତ ଚାହୁଁଛୁଁ ଯେ ଦୀର୍ଘ ଦିନ ତକ୍ ଇଟାକେ ଯେତେ ଦିନ ପାରମୁ, ତାମାନେ ସୁଚାରୁ ରୂପେ ଚଲେଇ ପାରମୁ, ସେନ୍ତା କରମୁ। ଇଟା ଯେହେତୁ ଆମର୍ ମନ୍ଦିର ପ୍ରତିଷ୍ଠାର ବାର୍ଷିକ ଉତ୍ସବ ଉପଲକ୍ଷେ ଆମେ ଏ ପ୍ରହରୀଟା କରସୁଁ କି କରୁଛୁଁ। ଇତାର ଆଗ ଆମେ 24 ପହର ଲେଖା କରୁଥିନୁ। ଇ ବର୍ଷ କାଣା ହେଲା, ଆମର୍ ମନ୍ଦିର ଚୋରି ହେବାର ଦ୍ୱାରା ଆମେ ପୁନର୍ବାର ମନ୍ଦିର ପ୍ରତିଷ୍ଠା କରବାର୍ ଲାଗି ପଡ଼ଲା, ଯାର ଦ୍ୱାରା ଟିକେ ଆମର ଆର୍ଥିକ ସ୍ଥିତି ଦୁର୍ବଳ ଥିଲା ଆଉର୍ ଅଛେ ବଲିକରି ଆମେ 16 ପହରଟାକେ କରିଛୁଁ। ତ ଯଦି ମହାପ୍ରଭୁ ଜଗନ୍ନାଥ ମହାପ୍ରଭୁଙ୍କର ଆଶୀର୍ବାଦ ରହେବା, ତ ଇଟା ଦୀର୍ଘ ଦିନ କରିକରି ଚାଲି ରହେବା। ହଁ, ଆମର୍ ପରେ ଆମର୍ ପୁଅ ନାତି ବି କରବେ। ହଁ। ତ ଗାଁରେ ଆଉ ଗୁଟେ ବି ଶିବ ମନ୍ଦିର ମାନେ ବନାବାର ବ୍ୟବସ୍ଥା ଚାଲିଛେ, ସେ ବାବଦେ ବି ଟିକେ ନଜର ଦେମା, କାଁ କାଣା ଯେ ବୁଝିକରି ପଚରାମା। ଶିବ ମନ୍ଦିର ବିଷୟରେ ଟିକେ କହୁନ୍, ଆଗକେ କାଣା ସେଥିନର୍ ଲାଗି ମାନେ ବ୍ୟବସ୍ଥାଟା ରଖିଛନ୍, କେନ୍ତା କେନ୍ତା କରି କାଣା ସେ ମନ୍ଦିରକେ ଗଢ଼ବେ, ସେ ବିଷୟରେ ବି ଟିକେ କହୁନ୍। ହଁ, ଆମର୍ ଶିବ ମନ୍ଦିରଟେ ବି ବର୍ତ୍ତମାନ ନିର୍ମାଣ କାମ ତାର ଚାଲିଛେ, ସେଟା ଯେନ୍ଟା କି ଅଧା ପନ୍ତରିଆ ହେଇକରି ଅଛେ। ତ ଆମେ ଏତାର ଆଗରୁ କହିଥିଲେ ଆପଣଙ୍କୁ, ଆମର ମନ୍ଦିର ଚୋରି ହେଇଥିଲା, ଆଜ୍ଞା। ଯାର ଦ୍ୱାରା ଆମେ ସେ କାମଟା ଅଧା ପନ୍ତରିଆ କରିକରି ଛାଡ଼ି ଦେଇଛୁ। ତ ଆମେ ଚେଷ୍ଟା କରୁଛୁଁ, ବୋଇଲେ ଏଇଟା ତ ଗାଁ ମାଁର ସହଯୋଗରୁ ଚାଲିଛେ ପ୍ରତ୍ୟେକ କାମ। ହଁ। କି ଅନ୍ୟ ଆଡ଼ୁ ଆମେ ଚାନ୍ଦା ବରାଲର ସହଯୋଗ ନି ପାଇବା, ଯଦି କିଏ ସ୍ୱେଚ୍ଛାରେ କିଛି ଦାନ କରବାର୍ ଲାଗି କି କାଣା ଚାହିଁଲେ ସେଥିରୁ ହେଇଯାଏସି। ତ ଏଇଟା ହେନ୍ତା କିଛି ଆମକୁ ସୁବିଧା ସହଯୋଗ କେ ଅନ୍ୟ ଆଡ଼ୁ ନାଇଁ ମିଲବାର୍ କିଛି। ତ ଆମେ ଚେଷ୍ଟା ଚଲେଇଛୁଁ କେତେ ଜଲ୍ଦି ତା ମାନେ ମନ୍ଦିରଟା କମ୍ପ୍ଲିଟ୍ କରିପାରମୁ ଆଉର୍ ପ୍ରତିଷ୍ଠାଟା ବହୁତ ବଢ଼ିଆ କରି ଆମେ ଯେନ୍ତା ଆମର ଜଗନ୍ନାଥ ମନ୍ଦିର ପିରିୟଡ଼ରେ ପ୍ରତିଷ୍ଠା କରିଥିଲୁ ଆଉର୍ ଆମକୁ ଅଞ୍ଚଳବାସୀ ବି କହୁଥିଲେ ଯେ ଏଇ ଅଞ୍ଚଳରେ ଏନ୍ତା ବଢ଼ିଆ ମନ୍ଦିର ପ୍ରତିଷ୍ଠାଟେ ଆମେ ନାଇଁ ଦେଖିଥାଇ ତେଲ୍ କେଭେ, ଆଉର୍ ଏତ୍କି ଲୋକର ସମାଗମ ନାଇଁ ହେଇଥାଇ ତେଲ୍, ଏ ଅଞ୍ଚଳର ଯେତେ ଯାତ୍ରା ପ୍ରଭୁ ଥିଲା ବୋଲିକରି କହୁଥିଲେ, ଶୁନବାର୍ ଲାଗି ପାଇଥିଲୁ। ତ ସେତାନୁ ବି ଆଉର୍ ଭଲ୍ କେନ୍ତା କରମୁ, ମହାପ୍ରଭୁର ସେବା କରିପାରମୁ, ସେନ୍ତା ଆମର ଇଚ୍ଛା ଅଛି। କେତେ ବରଷ ଭିତରେ କମ୍ପ୍ଲିଟ୍ ହେବା ବୋଲି ଭାବୁଛନ୍? ଦେଖୁନ୍, ଆମେ ତ ଚାହୁଁଛୁଁ 2-3 ବର୍ଷ ଭିତରେ ଏଖା କମ୍ପ୍ଲିଟ୍ କରି କରି ପ୍ରତିଷ୍ଠାଟା କରବାର୍, କିନ୍ତୁ ସେ ପ୍ରଭୁ ମହାଦେବଙ୍କର ଇଚ୍ଛା, ତାକର ଆଶୀର୍ବାଦ ବିନା କିଛି ନାଇଁ ହେଇପାରେ। ଆଉ ଯଦି ବାହାରିନିଆ ଆଡ଼ୁ ଆମକୁ ଯଦି ମନ୍ଦିର ନିର୍ମାଣ ଲାଗି କିଛି ସହଯୋଗ ସୁବିଧା ମିଲତା ବେଲେ ଆମେ ଆଉ ଜଲ୍ଦି ଟିକେ ତାମାନେ କରିପାରତୁ। ଆମେ ଯେନ୍ 2-3 ବର୍ଷ ଭାବିଛୁଁ, 2 ବର୍ଷ ପରେ ବି କରିପାରତୁ ତାର ମାନେ। ସେ ଆକ୍ଚୁଆଲି ବାଞ୍ଜିପାଲି ଗାଁରେ ଗୁଟେ ଚେକ୍ ଡ୍ୟାମ୍ଟେ ବି ବନା ହେଇଥିଲା 5 ବରଷ ତଲେ। ତ ସେ ଡ୍ୟାମ୍ଟା ବର୍ତ୍ତମାନ ଭୁସ୍ଲେ ବି ନେଇଛେ। ବର୍ତ୍ତମାନ କହେବାର ମତଲବ 3-4 ବରଷ ସେଟାକେ ବି ହେଇଗଲାନ। ତ ଆଜ୍ଞା ମାନେ କେତେ ଅସୁବିଧାରେ ଅଛନ୍, କାଣା ଚାହୁଁଛନ୍ ଯେ ସେ ବିଷୟରେ ବି ଟିକେ ଧ୍ୟାନ ଦେମା। ଆଜ୍ଞା, ଆପଣଙ୍କର ଟିକେ ନାଁ ଗାଁ କହୁନ୍ ପହେଲା। ମୋର୍ ନାଁ ଶ୍ରୀମନ୍ତ ନାୟକ, ଆଉ ଗାଁ ହଉଛେ ବାଞ୍ଜିପାଲି, ଜିଲ୍ଲା ବଲାଙ୍ଗୀର। ଆଉ ଆମର ପହରି 16 ପହର ନାମ ଯଜ୍ଞ ଚାଲିଛେ ଇହାଦେ। ସବୁ ସୁବିଧା ତ ଠିକ୍ ଅଛେ ଆଜ୍ଞା, ହେଲେ ଆମର ଯେନ୍ ନଦୀଟେ ଯାଇଛେ ପାଖେ, ଆଜ୍ଞା। ସେଥିରେ ଆମକୁ ପାଏନ୍ ଜରୁରୀ ଏ। ପାର୍ଟି ମାନେ ବାହାର୍ ଗାଁରୁ ଭଲ୍ ଭଲ୍ ପାର୍ଟି ମଗଉଛୁଁ, ଗାଁ ଲୋକ୍ ଗାଧବାର୍ ଅନ୍ୟ ଗାଁରୁ ବି ଆଉଛନ୍, ଗାଧବାର୍ ଭାରି ଅସୁବିଧା ଅଛି। ଯେହେତୁ ଚେକ୍ ଡ୍ୟାମ୍ଟେ ଥିଲା ଆଗରୁ, ହେଲେ ବି 6-7 ବର୍ଷ ଆଗରୁ ସରକାର ତରଫରୁ ସେଟା ବନିଥିଲା। ସେଟା ଇହାଦେ 2 ବରଷ ହେଇଗଲାନ, ବୋର୍ଡ ଆସିକରି ସେଟା ଧସକେଇ ନେଇଛେ। ହେଲେ ପ୍ରଶାସନକେ ଜଣାଲେ ବି କିଛି ନାଇଁ ଶୁନବାର୍, ଆରୁ ସେଟା ନିର୍ମାଣ ବି ଆରୁ ନାଇଁ ହେବାର୍ ନ। ସେ ଅଚଳ ଅବସ୍ଥାରେ ପଡ଼ିଛେ। ଆମେ ଗାଁ ମାଁ ସବକର ସହଯୋଗରେ ସେଟାକେ ଚାନ୍ଦା ମାନ୍ଦା କରି କରି ଆମେ ନଦୀରେ ବନ୍ଧାଉଛୁଁ। ଆରୁ ଗାଁରେ କୌଣସି ବନ୍ଧ କଟା କି କିଛି ଏନ୍ତା ସୁବିଧା ନାଇଁନ। ଗାଧବାର୍ ବି ଅସୁବିଧା, ଖରା ମାସ ହେଇଗଲେ ପାନି ଲାଗି ଭାରି ଅସୁବିଧା ହଉଛେ। ହେଲେ ପ୍ରଶାସନକେ ଜଣାଲେ ବି କର୍ମା କର୍ମା ବୋଲୁଛନ୍, କେଣସି କାମ୍ ନାଇଁ ହେଇପାରବାର୍। ଆର୍ ବହୁତ ଥର ବି ଯାଇକରି ବିଡିଓକେ ଯାଇକେ ସବକେ ଜଣାନୁ ବି, ଫେର୍ ବି ସେ ବର୍ତ୍ତମାନ ନି ଶୁନୁ। ଲିଖିକରି ବି ଦିଆଗଲାନ। ଆମର ୱାର୍ଡ ମେମ୍ବର ବି କେତେ ଥର ଗଲେନ, ସରପଞ୍ଚକେ ବି ଦେନୁନ, ସବକେ ଦେନୁନ। ସମସ୍ତଙ୍କୁ ଲେଖିକରି ଦିଆ ହଉଛେ, ହଁ, ନାଇଁ ଶୁନବା। ଧ୍ୟାନ ନି ଦେବା। ଯଦି ବି ରିପେୟାର କାମ ହଉଛେ, ବେଲେ ବି ସେଟା ହଲକା କାମ ହଉଛେ ଯେ ନେଇଯିବା, ସେଟା ବର୍ଷା ହେଲେ ଫେର୍ ପଲେଇ ଯାଉଛି। ହଁ, ଆମେ ଯେନ୍ ଚେକ୍ ଡ୍ୟାମ୍ଟେ ଯେନ୍ ହେଇଛେ, ସରକାର ଯେନ୍ ଦେଇଛେ, ଆଜ୍ଞା। ସେ ଏବେ ବର୍ଷା ହେଇକରି ଭଙ୍ଗି ନେଲା। ହଁ। ତାର୍ ଲାଗି ବହୁତ ଥର ଲିଖା ପଢ଼ା କରି କରି ମେମ୍ବରକେ ଧରିକରି, ସରପଞ୍ଚକେ ଧରିକରି ବିଡିଓ ଠାନକେ ଗଲୁନ, ଯାଇକି ବି କହେନୁନ। ହଁ, ଦୁଇଥର କାମ ହେଇଥିଲା, ବିଲକୁଲ ହଲକା କାମ ହେଇଥିଲା। ଯାହା ଦ୍ୱାରା କାମ ସରୁନ ଭଙ୍ଗେ ନେଇଛେ। ଭଙ୍ଗେ ନେଇଛେ। ହେନ୍ତା। ଆପଣ ଶୁନି ପାରୁଥିଲେ, ଏନ୍ତା ଏନ୍ତା କିଛି ଅବସ୍ଥା ହେଇଛେ ଗାଁର, ଯେନ୍ଥିନର୍ ଲାଗି ସବୁଥିରେ ବାଧା ହଉଛେ। ତ ନିହାତି ଉପରେ ଟିକେ ସମସ୍ତେ ଧ୍ୟାନ ଦେବାର କଥା। ତ ଆଉ ଆଜ୍ଞା ମାନକୁ ପଚରେଇ କରି ବୁଝମା ଆର୍ କାଣା ଦୁଃଖ ସୁଖ ଅଛେ ଗାଁରେ ଯେ। ଆଉ ଆମେ ଯିମା, ପାର୍ଟି ବାଲେ ବି କେନ୍ କେନ୍ ପାର୍ଟି ମାନେ ଆଇଛନ୍, ସେମାନଙ୍କର ସାଙ୍ଗେ ବି କଥାବାର୍ତ୍ତା ହେମା। ଆପଣ ଭିଡିଓରେ ଲାଗି ରହିଥାଉନ୍। ଓକେ ଦାଦା, ତମର ନାଁ ଗାଁ ଟିକେ କହେବ? ହଁ, ମୋର୍ ନାଁ ତୁଲାରାମ ବରିହା। ହଁ। ତୁଲାରାମ ବରିହା। କେନ୍ ଗାଁ? ଭେଲୁଆଖୋଲ। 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 ତମେ, ଆମେ ଏକ୍ଚୁଆଲି ଦେଖବାର୍ ଲାଗି ପାଏସୁଁ, ତାମାନେ ସବୁ ଜାଗାକେ ଦେଖି ଯାଏସଁ। ତ ତମେ ସବୁ ଜାଗାକେ ଦେଖି ଯାଏସ? ହଏ, ମୁଇଁ ମହାବୀର ଧାମକେ ସବୁବେଲେ ଯାଉଛେଁ। ହଁ, ହଁ। ହଏ, ଆଉ ଦର୍ଶନ କରୁଛେଁ, ନାଚୁଛେଁ ବି। ବାଞ୍ଜିପାଲିକେ କେତେ ଥର ଆସଲନ? ବାଞ୍ଜିପାଲି ସବୁ ଯେତ୍କି ବଛର ହଉଛେ, ସେତ୍କି ସବୁବେଲେ ହଉଛେ। ହଁ, ହଁ। ହଏ। ତାମାନେ କେହେନି ବର୍ଷ ଶୂନ୍ ନି କରବା। ଶୂନ୍ ନି କରବା। ହଁ, ହଁ। ହଏ। ତ ଆମେ ତ ତମକେ ବହୁତ ଜାଗାରେ ଯାଇକରି ବି ଦେଖିଛୁଁ। ହଏ। ତ ଇନକେ ଯେନ୍ ଆଇଛ, ଇନର ତାମାନେ ବ୍ୟବସ୍ଥା କେନ୍ତା ହେଇଛେ? ଏ ଭଲ୍ ହେଇଛେ। ଗୁଟେ ଭଲ୍ ମାନ୍ୟ କରୁଛନ୍, ଭଲ୍ ଦଉଛନ୍। ହଁ, ହଁ। ହଏ, ଆନନ୍ଦରେ। ହଏ। ହଏ। ଆଉ ଖାଇଲନ କେଁ? ହଁ, ଖାଇଲୁନ। ତ ଇନର ଅନ୍ନ ଛତ୍ରର ବ୍ୟବସ୍ଥା କେନ୍ତା ହେଇଛେ? ନି, ଭଲ୍ ହେଇଛେ। ଦାଏଲ, ଖଟା। ସବୁ, ସବୁ। ସବୁ ବଢ଼ିଆ। ହଁ, ହେଇଛେ। ସବୁ ବଢ଼ିଆ। ମାନବାକେ ପଡ଼ବା। ହଁ। ହଏ। ସବୁ ଏକଦମ ବଢ଼ିଆ। ତ ଇହାଦେ ଶୁନବାର୍ ଲାଗି ପାଉଥିଲେ ଦାଦାଙ୍କୁ, ବହୁତ ଭଲ୍ ଲାଗୁଛେ ଇନକେ ଆସିକରି। ଇଥିନର୍ ଲାଗି ଆମେ ଆଜି ତାଙ୍କର୍ ଭିଡିଓଟା ଦେଖଲା ଯେ ସେମାନେ ସବୁ ଜାଗାକେ ଯାଏସନ୍। ତାଙ୍କର୍ ଦିହେଁ ଏତେ ଭକ୍ତି, ଯେନ୍ ହିନ୍ଦୀରେ ପଦେ କହେସନ୍, "कूट कूट के भरा है", ହେନ୍ତା ତାଙ୍କର୍ ଦିହେଁ ଭକ୍ତି ଅଛେ। ସବୁ ଜାଗାକେ ଯାଏସନ୍ ଭଜନ କୀର୍ତ୍ତନ କରି। ଲୋକମାନେ ଖାଉଛନ୍, ଆଜ୍ଞା ମାନକୁ ଟିକେ ପଚରେଇ କରି ବୁଝମା କେନ୍ତା କାଣା ଟେଷ୍ଟ କେନ୍ତା ଲାଗୁଛେ, କେନ୍ତା କାଣା ଯେ। ତ ଆଜ୍ଞା, ଆପଣ ତ ଖାଉଛନ୍, କେନ୍ତା ଭଲ୍ ଲାଗୁଛେ ଆଜ୍ଞା? ଭଲ୍ ଲାଗୁଛେ ଆଜ୍ଞା। କେତେ ଦିନ ହେଲା ନ ଆଇଲେ ନ? କାଏଲ୍ ଠାନୁ ହେଲା, 2 ଦିନ ହେଲା ଆଜ୍ଞା। ହେନ୍ତା ହେ କେଁ? ହଁ। କେନ୍ ଗାଁର ଆପଣ? ଭାଇ, ଗାଁ ନୁ ହେ ନ। ଗାଁର ହେ? ଗାଁର ହେ। ହଁ, ହଁ। ଠିକ୍ ହେ। ହଁ, ଠିକ୍ ଅଛେ, ଭୋଜି ବଢ଼ିଆ ଚଲୁଛେ। ବାଞ୍ଜିପାଲିର? ହଁ, ବାଞ୍ଜିପାଲିର। ଆଜ୍ଞା। ଆଉ ଆପଣ ଟିକେ କହୁନ୍ ଆଜ୍ଞା ଯେ କେନ୍ତା ସବୁବେଲେ ଆଉଛନ୍, ପହରି ଦେଖୁଛନ୍, ସବୁ କରୁଛନ୍, ଖାଉଛନ୍, ପିଉଛନ୍, ଯାଉଛନ୍? ଆଉଛନ୍, ଖାଉଛନ୍, ଲୋକ୍ ଯାଉଛନ୍, ଖାଇକରି ଆଉଛନ୍, ଫେର୍ ପାର୍ସଲ୍ ନଉଛନ୍, ଘରକେ ଫେର୍ ନେଇକରି ଯାଉଛନ୍। ଯାହାକେ ଘରେ ବୁଢ଼ୀ ବୁଢ଼ା ଅଛନ୍ ବୋଇଲେ ନେଇକରି ଯାଉଛନ୍। ହଁ, ହଁ। ଯେ ଯଦି ବୋଲେ ବି, ହଁ, ସମସ୍ତେ ଆଉଛନ୍। ହଁ, ହଁ। ଟେଷ୍ଟ କେନ୍ତା ଅଛେ ଆଜ୍ଞା? ଟେଷ୍ଟ ଆଜ୍ଞା ଭଲ୍ ଅଛେ। ହଁ, ହଁ। କେନ୍ କେନ୍ ତାମାନେ ଆଇଟମ୍ ମାନେ ଦଉଛନ୍? ତରକାରୀ, ଖଟା, ଡାଲମା ସବୁ ଦଉଛନ୍ତି। ହଁ। ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ ଆଜ୍ଞା, ଭଲ୍ ଲାଗୁଛେ। ଡାଲମା ଖଟା ସବୁ ଦଉଛନ୍। ବୁଢ଼ା ବୁଢ଼ୀ ଆସି ନି ପାରଲେ ନେଇ ଯାଉଛନ୍ ଘରକେ। ଯେ ଯେତେ ନେଇ ପାରଲା ଘରକେ, ମନା ନି କାହାକେ। ଯେ ବି ଦୁସରା ଗାଁର ବି ଆସଲେ ଯେ ନଉଥିଲେ ବି ମନା ନି। ହଁ, ସବୁ 24 ଘଣ୍ଟା ଚାଲିଛେ। ଠିକ୍ ଅଛେ ଆଜ୍ଞା। ହଁ। ବହୁତ ବହୁତ ଧନ୍ୟବାଦ। ଓକେ, ତ ଇନ ଆମେ ବହୁତ ଲୋକକେ ଆର୍ ବି ପଚରେଇ କରି ବୁଝମା କେନ୍ତା କେନ୍ତା କାଣା ଲାଗୁଛେ ଯେ। ସମସ୍ତେ ଦେଖି ଦେଖି କରି ପଚ୍ କରି ଦଉଛନ୍। ତ ତମେ ଖାଇ ସାରଲନ ଗୋ? ଓ, କେନ୍ତା ଲାଗଲା? ଭଲ୍ ଲାଗଲା। କେନ୍ତା ଲାଗଲା? ଭାତ, ଦାଏଲ, ଡାଲମା। ଭଲ୍ ଲାଗଲା, ଭଲ୍ ଲାଗଲା। ହଁ, ହଁ। କେନ୍ ଗାଁରୁ ଆଇଛଛ? ବାଞ୍ଜିପାଲି। ବାଞ୍ଜିପାଲିର? ଠିକ୍ ଅଛେ, ଦେଖି ପାରୁଥିଲେ ଗାଁର ଲୋକ୍ ବି ଆଇଛନ୍, ଖାଉଛନ୍ ତେଲ୍। କେନ୍ତା ଲାଗୁଛେ? ଟେଷ୍ଟ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ଆର୍ ବି ଖାଇବାର୍ ଲାଗି ଚାହୁଁଛ କେଁ? ନି ଚାହବାର୍। ସବୁଦିନ ଆଉଛ କି କେନ୍ତା? ସବୁଦିନ ଆଉଛୁ। ହଁ। ଏନ୍ତା ଡେଲି ଆଉଛ ତ? ହଁ, ଡେଲି ଆଉଛୁ। ହଉ, ସମସ୍ତେ ଆସ, ଯାତ୍ରା ଦେଖ, ଖ ପିଅ ଯ। ଆଉ ଗୁଟେ ବଡ଼ମାକୁ ପଚରାମା। ବଡ଼ମା, ତମେ କେନୁ ଆଇଛ? ଆମେ ଗାଁର ଆଉ ଆମର୍ ବାଞ୍ଜିପାଲିରେ ଏନ୍ତା ଯାତ୍ରା ହେସି। ହଁ। ଆରୁ ଏକଦମ୍ ବଢ଼ିଆ ଅନ୍ନ ଛତ୍ର ବି ହେସି। ଆଉ ସମସ୍ତଙ୍କର ଏକଜୁଟ ହେଇକରି ଆମର୍ ଗାଁରେ ବହୁତ ଭଲ୍ କରି ସବୁ ଖାନା ପିନାର ବ୍ୟବସ୍ଥା, ଝିଅମାନେ, ବୋହୂମାନେ, ପୁଅମାନେ ସମସ୍ତେ ଏକଜୁଟ ହେଇକରି ଆମେ ସମସ୍ତେ ସମସ୍ତଙ୍କର ସାହାଯ୍ୟ କରି କରି ଆମର୍ ଇ ଯଜ୍ଞକେ ଆମେ ସମ୍ପୂର୍ଣ୍ଣ କରସୁଁ। ଆଉ ଦୀର୍ଘ 3 ବର୍ଷ ଧରି ଯଜ୍ଞ ଆରମ୍ଭ ହେଇଛେ। ହଁ। ତାପରେ ଆଗକେ ବି ଏନ୍ତା କରତେ ଯିମୁ। ଆଉ ଟିକେ ଭଲ୍ କରି କରବାର ଆମର୍ ସମ୍ଭାବନା ଅଛେ। ଆଉ ଅଛା ଉଚିର କେନ୍ତା ସୁବିଧା ହେଇଛେ? ଅଛା ଉଚିର ସୁବିଧା ଗାଁ ବାଲେ ସବୁ ଡ୍ରାଏର ବ୍ୟବସ୍ଥା କରିଛନ୍, ଆର୍ ତାପରେ ପିଇବାକେ ପାଉଚ୍ ପାଣି ଦଉଛନ୍। ହଁ। ଆଉ ତାପରେ ଏନ୍ତା ବଫେ ସିଷ୍ଟମରେ ଖାନା ଦଉଛନ୍। ଆଉ ଆମର ଖଲି ଆମେ ପକାବା ଲାଗି ନିଜେ ଟ୍ରାକ୍ଟର ଟ୍ରାଲି ରଖାହେଇଛେ। ହଁ, ହଁ। ଆର୍ ସେଥିରେ ପିଇବାର ପାଣି ବ୍ୟବସ୍ଥା ଅଛି। ହଁ, ହଁ, ସବୁ ଭଲ୍ କରି ଅଛି, ସବୁ ଭଲ୍ କରି ଅଛି ଆମର। ତ ସଫା ସୁତର ବାବଦେ ବି ସବୁ କିଛି ଇନ ଧ୍ୟାନ ରଖା ହେଇଛେ। ହଁ। ସମସ୍ତେ କହୁଛନ୍ ଯେ ଖାଇବାରଟା ବି ବହୁତ ମାନେ ଟେଷ୍ଟ ହେଇଛେ। ବହୁତ ଟେଷ୍ଟି, ସବୁଥିରୁ ଟେଷ୍ଟି ହେସି ଆମର। ତ ଏନ୍ତା ସବୁ ବର୍ଷ ଯାତ୍ରାକେ ଆସ ନା ଇଟା ଫାର୍ଷ୍ଟ ଟାଇମ୍ ଏଇଛ କି କେନ୍ତା? ନାଇଁ, ନାଇଁ, ପ୍ରପର ଆମର ଗାଁ ଇଟା। ଆଉ ଆମର ଗାଁରେ ସୁଯୋଗ ସହଯୋଗ ଆମେ ସବୁ କରସୁଁ। ଓହୋ। ଆମ ଶ୍ରମଦାନ ଦେସୁଁ ଆମେ, ତାର ମାନେ ସବୁ ହିସାବରେ ଆମେ ଇନ ଦାନ ଦେସୁଁ। ହଁ, ହଁ। ବହୁତ ଭଲ। ଆପଣଙ୍କର ନାଁଟା ନି କହିଲେ? ମୋର୍ ନାଁ ଉଷା ସରା। ହଁ। ମୋର୍ ଘରଟା ବାଞ୍ଜିପାଲି। ହଁ। ଯେନ୍ ଦାଦା ମାନେ ଦିଆ ଦୁଇ କରୁଛନ୍, ସେମାନେ କେତେ ବେଲ୍ ହେଲାନ ଦଉଛନ୍, କେତେ ଲୋକକେ ଦେଇଥିବେ ନ, ସେ ଉପରେ ବି ଟିକେ ନଜର ଦେମା। ତ ଦାଦା, ବର୍ତ୍ତମାନ କେତେ ଲୋକ ସରଲେନ ଆର୍ କେତେ ଲୋକ ଅଛନ୍? ଅଗଣିତ, ହିସାବ ନାଇନ। ହଁ। ହଜାର ହଜାର ଲୋକ ଖାଇକିରି ଗଲେନ ଆର୍ ହଜାର ହଜାର ଲୋକ ଖାଇ ଆସୁଛନ୍ ସମସ୍ତେ, ଗାଁ ସାରା, ଗାଁ ବାହାରୁ ବି। 10:30 ବଜେରୁ କାଉଣ୍ଟର ଖୋଲା ହେଲାନ, ଚାଲିଛେ ବାଟବାରଟା, ସନ୍ଧ୍ୟା ସୁଦ୍ଧା ବଣ୍ଟା ହବ। ସନ୍ଧ୍ୟା ସୁଦ୍ଧା। ସନ୍ଧ୍ୟାରୁ ଫେର୍ ରାତି ତକ୍। ହଁ। ସକାଲେ କେତେବେଲେ ଖାଇବାର ପିଇବାର ଲାଗି ଦିଆ ହେସି? 10:30 ବଜେ ଭାତ ଚାଲୁ ହେଇଯାଉଛି, ଅନ୍ନଛତ୍ର। ମୋର୍ କହେବାର ମାନେ ସକାଲେ ଯେ ନାସ୍ତା ଦିଆ ନି ହେସି କେଁ, ହେଟା ଟିଫିନ, ଆମର୍ ଲୋକାଲ ଭାଷାରେ ଟିଫିନ କେତେବେଲୁ ଷ୍ଟାର୍ଟ କରୁଛନ୍? ଟିଫିନ 7 ବଜେ। ସକାଲର 7। ଇନ ବହୁତଟେ ଭାଇମାନେ ବି ଏଇଛନ୍, ଖାଉଛନ୍, ସେମାନଙ୍କୁ ବି ଟିକେ ପଚରେଇ କରି ବୁଝମା କେନ୍ତା କାଣା ଯେ। ତ ଭାଇ, କେନୁ ଏଇଛ କହ? ମୁଇଁ ଝାରବହନରୁ ଆଇଛେଁ, ବରଗଡ଼ ଡିଷ୍ଟ୍ରିକ୍ଟ। ହଁ। ତମର୍ ନାଁ? ନାରାୟଣ ବନଛୋର। ନାରାୟଣ ବନଛୋର, ହଁ। କେନ୍ତା ଲାଗୁଛେ? ନାଇଁ, ମତେ ଟିକେ କହ। ମୁଇଁ ତ ଏବେ ଜଷ୍ଟ ଏଇଛେଁ ତ। ହଁ। ଖାନା ପିନା ଚାଲିଛେ, କିଛି ତ ନାଇଁ। ଯେ ପହରି ଦେଖି ଏଇଛ କି କେନ୍ ଆଡ଼େ ଯାଉଥିଲ? ନାଇଁ, ନାଇଁ, ପହରି ଦେଖି ଆଇଛେଁ। ମୋର୍ ଶାଶ୍ ଘର୍ ଏଇଟା, ବାଞ୍ଜିପାଲି। ହଁ। ବହୁତ ବହୁତ ଧନ୍ୟବାଦ, କେତେ ଦୂର ଏଇଛ ଯେ। ଆଉ ତମେ ଭାଇ କେନ୍ ଗାଁ? ମୁଇଁ ବାଞ୍ଜିପାଲି। ବାଞ୍ଜିପାଲିର? ହଁ। ଓକେ। ତ ତମେ କେନ୍ତା ଲାଗୁଛେ ସବୁଥିନ ଟେଷ୍ଟ ଫେଷ୍ଟ? ନାଇଁ, ଅନ୍ନଛତ୍ର ବଢ଼ିଆ ଅଛେ। ହଁ। ଭଲ୍ ଲାଗୁଛେ। ଭଲ୍ ବ୍ୟବସ୍ଥା ହେଇଛେ। ହଁ। ସବୁଆଡ଼ୁ ବଢ଼ିଆ ଅଛେ। ପହରି ବି ଭଲ୍ ଲାଗୁଛେ। ହଁ। ତ ଦେଖୁଛନ୍, କଣ୍ଟାବାଞ୍ଜିରୁ ବି ଏଇଛନ୍ ବୋଲିକରି ଇଟା ଆମେ ଶୁନବାର୍ ଲାଗି ପାଏନୁ ନ। ତ ଟିକେ କହ ଦା। ଆମେ ତ ବେଲପଡ଼ା ବ୍ଲକର ଆଜ୍ଞା। ହଁ, ହଁ। ପହରି ଦେଖି ଆଇଛୁ ଇନ ଶ୍ୱଶୁର ଘରେ। ହଁ। ଭଲ୍ ଲାଗୁଛେ, ଖାନା ଫାନା ଖଉଛୁଁ, ହଁ। ମସ୍ତରେ ଅଛୁଁ। ଇନର୍ ସବୁ ବ୍ୟବସ୍ଥା ଭଲ୍ ଲାଗୁଛେ ତମକେ? ବହୁତ ଭଲ୍ ଅଛେ, ବହୁତ ଭଲ୍ ଅଛେ। ଖାନା ଦେଖୁଛନ୍ ତ, ଭଲ୍ ଅଛେ। ହଁ, ହଁ। ଆଉ କେତେଟା କଲେଜ ଝିଅମାନେ ବି ଏଇଛନ୍, ସେମାନଙ୍କୁ ବି ପଚରେଇ କରି ବୁଝମା କେନ୍ତା କାଣା ଯେ। ସମସ୍ତେ ଲାଜେ ହେଇକରି ପଲଉଛନ୍। ତ ବୁହେନ୍, ତ କେନ୍ ଗାଁ? ତୋର୍ ନାଁ କାଣା? କଳ୍ପନା। କଳ୍ପନା, କେନ୍ ଗାଁ? ପତ୍ରାପାଲି। ପତ୍ରାପାଲି। ଇନର୍ ଯେନ୍ ବ୍ୟବସ୍ଥା ହେଇଛେ, କେନ୍ତା ହେଇଛେ, ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ ନ। ହଁ, ସବୁଥିନ ଟେଷ୍ଟ କେନ୍ତା ଅଛେ? ଦାଏଲ୍ ଓ ତାପରେ ଖଟାର। ଆମେ ଆଜ୍ ଖାଇଛୁଁ। ଓହୋ। ଭଲ୍ ଅଛେ। ହଁ, ହଁ, ଠିକ୍। ଏନ୍ତା ଥିବାର କଥା ଯେ। ହଁ। ତ ଶୁନି ପାରୁଥିଲ, ସମସ୍ତେ କହୁଛନ୍ ଇନର୍ ତାମାନେ ବହୁତ ସ୍ୱାଦ ଲାଗୁଛେ, ଯାହା ବି ଭାତ୍ ତୁନ୍ ହେଇଛେ। ତ ଯେ ବି ଆମର୍ ପାଖର୍ ଆଖର୍ ବି ଲୋକ୍ ଦେଖୁଛନ୍ ବଏଲେ ଇନକେ ଆସୁନ୍, ପହରି ବି ଦେଖୁନ୍, ଅନ୍ନ ଛତ୍ରରେ ଭୋଗ ବି ଖେଇକରି ଯାଉନ୍। ଇହାଦେ ଆମର୍ ଇନର୍ ମୁଖ୍ୟ ଆଜ୍ଞା ଯେ ଅଛନ୍, ତାହାକୁ ବହୁତ କିଛି କଥା ପଚରେଇ କରି ବୁଝମା। ତ ଆଜ୍ଞା, ଇନ ଯେନ୍ତା ବ୍ୟବସ୍ଥା କରିଛନ୍, ଆମକେ ବି ଦେଖିକରି ବହୁତ ଖୁସ୍ ଲାଗୁଛେ। ତ ଇନ ଯେ ରନ୍ଧା ବଢ଼ା ହେଇଛେ, ଯାହା ବି କେତେଟା ଆଇଟମ୍ ହେଇଛେ, କାଣା ଆର୍ ବି ବ୍ୟବସ୍ଥା ରଖିଛନ୍, ତାମାନେ ସକାଲେ କାଣା ବ୍ୟବସ୍ଥା ରଖିଛନ୍ ଆଉ ସନ୍ଧ୍ୟାରେ କାଣା ବ୍ୟବସ୍ଥା ରଖିଛନ୍, ସେ ବିଷୟରେ ଟିକେ କହୁନ୍। ଆଜ୍ଞା, ବାଞ୍ଜିପାଲି ଗ୍ରାମର ମୁଇଁ ପ୍ରେସିଡେଣ୍ଟ। ଆଜ୍ଞା। ଗାଁ ସେବାରୁ ସମସ୍ତଙ୍କର, ଆଜ୍ଞା। ଗାଁ ଯେତେ ଆମର୍ ଜନସଂଖ୍ୟା ଯେତେ ଅଛନ୍, ହଏ। ତାଙ୍କର୍ ସହଯୋଗରୁ, ହଁ। ଆଜି ଚତୁର୍ଥ ବର୍ଷର ମନ୍ଦିର ପ୍ରତିଷ୍ଠାରୁ ଚତୁର୍ଥ ବର୍ଷ ଏଇଟା। ଆଜ୍ଞା। ଗ୍ରାମବାସୀ ବୃନ୍ଦ ଯେତେ ସେବା କରୁଛନ୍, ହଁ। ଭଗବାନର, ହଏ। ତାଙ୍କୁ ବହୁତ ଧନ୍ୟବାଦ। ଆରୁ ଯେଉଁ ଅନ୍ନ ଛତ୍ରରେ ବି ଯେତେ ଆମର ସହଯୋଗ କରୁଛନ୍, ଖାନା ପିନା ସବୁ, ଡାଲମା, ଖଟା, ଭାତ, ହଏ। ତରକାରୀ ସବୁ ବନିଛେ, ସବୁ ଔଷଧାନରେ ସବୁ ଚାଲିଛେ। ଆରୁ ମା'ର୍ ସେବା ଯେତେ ଦିନ ଆମେ ପାରମା, ଗାଁ ଯେତେ ଅଛନ୍, ହଏ। ସେଥିଲାଗି ଆମେ ବହୁତ ଗାଁକେ ପୁରା ଧନ୍ୟବାଦ ଦଉଛୁଁ ସମସ୍ତଙ୍କୁ। ଆଉ ଗୁଟେ କଥା ଆଜ୍ଞା, କେତେ ଲୁକର୍ ଥରେକେ ତାମାନେ ଖାଇବାର୍ ପିଇବାରଟା ତିଆରି ହଉଛେ? ଆଜ୍ଞା, ସେଟା ଗନ୍ତି ନ, ଯେତେ ହଉ। ହଁ। ସକାଲୁ 6 ବଜାରୁ ଚାଲୁଛେ ରାତି 2 ବଜା ତକ୍। ହଁ। ଯେତେ ଖର୍ଚ୍ଚା ହଉଛେ ସେଟା କିଛି ଏଟା ନିନ। ରାତି 2 ବଜା ତକ୍ ପୁରା ଅନ୍ନ ଛତ୍ର ପୁରା ଖୁଲା ହେଇଛେ ସଦାବେଳେ। ଇଥନର୍ ଲାଗି କେନ୍ ପ୍ରଶାସନ ଆପଣଙ୍କୁ ହେଲ୍ପ କରିଛେ ନା ଆପଣଙ୍କର ଗାଁ ବାଲେ ହିଁ ସବୁ କିଛି କରିଛନ୍? ଆଜ୍ଞା, ସବୁ ହଉଛେ ଗାଁ ହିସାବରେ ସବୁ। ହଁ। ଯେତେ ପ୍ରକାର ଗାଁ ବାସୀ ଅଛନ୍ ସବୁ, ସମସ୍ତଙ୍କର ସହଯୋଗରେ ଆମର୍ ଏଟା ଚାଲିଛି। ଖପ୍ରାଖୋଲରୁ ମହେଶ ପରିଆଙ୍କ ରିପୋର୍ଟ, ଓଡ଼ିଶା ନ୍ୟୁଜ୍ 25।